ଛୁଆ ଚୁରେଇ? ଛୁଆ କାଁ କରୁଛନ୍? ନମସ୍କାର, ଜୁହାର ଆର୍ ୱେଲକମ୍ ଟୁ ଆନଦର ଭିଡ଼ିଓ। ତ ଯେନ୍ତା କି କଳାହାଣ୍ଡି ନେ ଗୁଟେ ବହୁତ କଥା ରୁମର ଫେଲୁଛେ ଚାଇଲ୍ଡ କିଡନାପିଂର ୟା ଫିର୍ ଛୁଆ ଚୋରର। ତ ଜାନମା ଏ ଭିଡ଼ିଓ ନେ ଡିଟେଲ୍ସ ଇ ବିଷୟ ନେ, ସତ୍ ହେ କି ମିଛ୍ ହେ, ୟା ଫିର୍ ଛୁଆ କିଡନାପ ହେଲେ କେନ ଯାଉଛେ କାଣା, ଇ ସବୁ ବିଷୟ ନେ। ତ ଭିଡ଼ିଓ କେ ଲାଷ୍ଟ ତକ୍ ଦେଖବାଟା ନାଇଁ ଭୁଲବେ। ପଛପଟୁ କଣ ଗୋଟେ ମାନେ ରଖିଦେଲେ, ଚିଲେଇଲା ବେଳେ ପାଟିକୁ ଏମିତି ବନ୍ଦ କରିଦେଇଛନ୍ତି। ମୁଇଁ ଟୋଟାଲ କିଡନାପିଂ କେସ୍ ଦେଖବି ତ ଆରାଉଣ୍ଡ 79,884 କେସେସ୍ ଏବାର ତକ୍ ଦେଖବାକେ ମିଲଛେ ଚାଇଲ୍ଡ କିଡନାପିଂର। ସେ ଭିତରେ ରିସେଣ୍ଟଲି ଇୟର ନେ ଯଦି ମୁଇଁ ଟୋଟାଲ କେସ୍ ଦେଖବି ତ 82,106ଟା, 106 ଚିଲଡ୍ରେନ୍ କିଡନାପିଂର କେସ୍ ଦେଖବାକେ ମିଲଛେ। ସେ ଭିତରୁ ସବକୁନୁ ଇମ୍ପୋର୍ଟାଣ୍ଟ ଜିନିଷ କାଣା, ହେତ୍କି ଯେନ୍ କେସ୍ ଅଛେ, 82,106ଟା କେସ୍, ହେ ଭିତରେ ବି 80% କିଡନାପ ହେବାର ଭିକ୍ଟିମ୍ ନେ କି ଗର୍ଲସ ଆଏ। ଆଉ ଆମ ଭଳିଆ ଛଅ ଜଣ ଝିଅ ପିଲା ବି ଥିଲେ, ଆଉ ତା ଭିତରୁ ଦିଟା ଛୋଟ ପିଲା ବି ଅଛନ୍ତି। କି ମୋଟାମୋଟି ହିସାବ ନେ କହେବି ତ 2022 ପରେ ପ୍ରତିଦିନ ଆରାଉଣ୍ଡ 294, 294ଟା ଲୋକ୍ ନିକି କିଡନାପ ହେସନ୍। ଆର୍ ହେ ଭିତରେ 80% କିଡନାପ ହେସନ୍ ଟୁକେଲ୍ ମାନେ, ୟାନି କି ଗର୍ଲସ। ଖାଲି ଓଡ଼ିଶାର ବି କେସେସ୍ କାଉଣ୍ଟ କରବି ତ ଇଟା ଆଇସି 11,337 2023 ଅନୁସାରେ। ଏବେ ଇତାର ଅଧିକ ନମ୍ବର ବଢ଼ି ଯାଇଥିବା ରିସେଣ୍ଟଲି। ଏତ୍କି ଭିତରେ, ଏତ୍କି କିଡନାପିଂ କେସ୍ ଭିତରେ ଏବାର ତକ୍ ଗଭର୍ନମେଣ୍ଟ ନେ 3000 ଲୋକର କିଛି ବି ଅତା ପତା ନାଇଁ ନା, ୟାନି କି 3000 ଲୋକ ଏନ୍ତା ହେ ଗଭର୍ନମେଣ୍ଟ ଅଫ୍ ଓଡ଼ିଶା ନେ, ଆମର ଓଡ଼ିଶା ଭିତରେ, ଯାହାକେ ନିକି ପୁଲିସ ଟ୍ରାକ୍ ନାଇଁ କରି ପାରବାର୍ କି ସେମାନେ ଗଲେ କେନ, ମରିଛନ୍, ଜିନ୍ଦା ଅଛନ୍, ବାହାରେ ଗଲେ, କେନ୍ ଦେଶ ନେ ଗଲେ, କିଛି ତାକର୍ ନେ ଖବର ନାଇଁ ନା। ସେ କିଡନାପିଂ ଗ୍ୟାଙ୍ଗ କିଡନାପ କେନ୍ତା କରସି? ତ ଇତାର ବହୁତ ଗୁଡ଼େ ଟ୍ରିକ୍ ଅଛେ। ବାକି ଯେନ୍ ଯେନ୍ ଟ୍ରିକ୍ ଜେନେରାଲି ଲୋକମାନେ ଫେସ୍ କରିଛନ୍, ସେ ଭିତରେ ଫାର୍ଷ୍ଟ ହେସି ନି କି କିଏ ଗୁଟେ ଆଏବା, ତମର ସାଙ୍ଗେ ସାଙ୍ଗ ବନବା ହେ, ଆଉ ତମକୁ ଚକୋଲେଟ୍ ଗିଫ୍ଟ ଦେବା, ସେ ସାନଟା ଛୁଆକେ ଫ୍ରେଣ୍ଡଲି ବିହେଭିୟର କରବା, ଆର୍ ଲାଷ୍ଟ ନେ ତାକୁ କହେବା ଚଲ କେନ ଗୋଟେ ବୁଲି ଯାଉଁ, ଏନ୍ତା ସେନ୍ତା କହିକି ଧରି କରି ପଲାସନ୍ ହେ। ଦୁସରା ହେଇପାରେ କାଣା, ତମକୁ କହେବା ନି କି ମୋର୍ ହେଲ୍ପ ଦରକାର ହେ, ମୋକେ ଟିକେ ଦରକାର ହେ, ମୋର୍ ହେଲ୍ପ କର ଟିକେ, ମୋକେ ଇ ଜାଗାକେ ଯିବାର ଅଛେ, ମୋକେ ଟିକେ ନେଇ ଦିଅ, ୟା ଫିର୍ ଏନ୍ତା କହି କରି କିଡନାପ କରାହେଇଛେ। ଆହୁରି କାଣା ଅଛେ, କେତେ ଲୋକକେ ଫେକ୍ ଏମର୍ଜେନ୍ସି ଇନଫର୍ମେସନ୍ ଦେଇକରି। ଫର୍ ଏକ୍ଜାମ୍ପଲ୍, ଗୋଟେ ଆସି କହେବେ ନି, ତମର ମା'ର ଦେହ ଖରାପ ଅଛେ, ହସ୍ପିଟାଲ ସିରିୟସଲି ପଡ଼ିଛନ୍, ତ ତମ ବାପା ମୋକେ ତମକେ ନେବାର୍ ଲାଗି ପଠେଇଛନ୍, ଚାଲ ମୁଇଁ ତମକେ ନେଇକରି ହସ୍ପିଟାଲ ଛାଡ଼ିଦେବି। ହେତିକି ବେଲେ କାଣା ହେସି, ଯେତେବେଲେ ଏମର୍ଜେନ୍ସି ରେସ୍ପନ୍ସ ଆଏସି ଛୁଆର, ସେ ବୁଝି ନାଇଁ ପାରେ, ତାକର୍ ସାଙ୍ଗେ ବସିକରି ପଲେଇସି। ୟା ଫିର୍ ଜବ୍, ୟା ଫିର୍ ଯେନ୍ତା କି ବଡ଼ ବଡ଼ ଏଜ୍ର ଲୋକମାନକେ ଜବ୍ ୟା ଫିର୍ ସାଲାରୀ ବାହାନା ଦେଇକରି ବି ଲୋକ୍ କିଡନାପିଂ କାମ କରସନ୍। ତ ଏନ୍ତା ବହୁତ ସାରା ଜରିଆ ଅଛେ, ଯେନ୍ ଲୋକ୍ ପିଲା ଛୁଆ ମାନକେ, ଇଭେନ୍ ବଡ଼ ବଡ଼ ଲୋକକେ ବି କିଡନାପିଂର ଶିକାର କରାହେସି ହେ। କିଡନାପିଂ ୟା ମିସିଂର ମେନ୍ ମେନ୍ ରିଜନଟା କାଣା? ତ ଯେନ୍ କ୍ରାଇମ୍ ବ୍ୟୁରୋ ଅଫ୍ ଇଣ୍ଡିଆ ଅଛେ, ତାର୍ ଡାଟା ଅନୁସାରେ ଯେତେ ବି କିଡନାପିଂ ହେଇଛେ ୟା ଫିର୍ ମିସିଂ ହେଇଛେ, ଯେନ୍ତା କି ମୁଇଁ କହିଲି 80% ଟୁକେଲ୍ କିଡନାପ ୟା ମିସିଂ ହେଇଛନ୍, ତ ହେ ଭିତରେ ମେନ୍ ଯେ ରିଜନ୍ ହେସି, ସବକର୍ ଫାର୍ଷ୍ଟ ରିଜନ୍ ହେସି ନି କି ଲଭ୍ ଆଫେୟାରଟା, ୟାନି କି ଟୁକେଲ୍ ନି କି ପଲେଇ ଯାଇସି କେନ୍ ପିଲା ସାଙ୍ଗେ, ଆଉ ଘରେ ନି କି ମିସିଂ କମ୍ପ୍ଲେନ୍ ଲେଖାସନ୍। ଦୁସରା ଆଏସେ ଲୋକ୍ ଘରନୁ ଭାଗସନ୍, ଘରେ ଡିପ୍ରେସନ୍ ବଗେରା ହେଇକରି, ଏନଜାଇଟି ବଗେରା ନେ ଲୋକ୍ ରହି ନି ପାରନ୍, ଘରକେ ଛାଡ଼ି କରି ପଲାସନ୍। ଇତାର ଅଲାବା ଯଦି ଆମେ ଯେନ୍ଟା ଡରୁଛୁ, ଆମର୍ ଏରିଆ ନେ ଯେନ୍ଟା ଅର୍ଗାନ ଟ୍ରାଫିକିଂର ୟା ଫିର୍ ହ୍ୟୁମାନ୍ ଟ୍ରାଫିକିଂର, ଯେନ୍ ଆକ୍ଚୁଆଲି ଯେନ୍ କିଡନାପ ହେସନ୍ କି ଯେନ୍ କିଡନାପର ଅଛନ୍, ସେମାନେ ହୁଏତ ଚାଇଲ୍ଡକେ ନେଇକରି ଅର୍ଗାନ ଟ୍ରାଫିକିଂ କରିପାରନ୍, ଏବେ ଚାଇଲ୍ଡକେ ନେଇକରି କାଣା କରିପାରସନ୍, ଚାଇଲ୍ଡ ଟ୍ରାଫିକିଂ, ଅଲଗା ଜାଗାକେ ବିକି ଦିଆ ହେଇସି ହେ। ଲୋକ ଆସିଲେ, ପଛପଟେ ଧରିଥିଲେ, ଦି ଜଣ ଉଠେଇକି ନେଇଗଲେ, ଗାଡ଼ିରେ ରଖିଲେ। ଗାଡ଼ିରେ ରଖିଲେ ଆଉ ହୋସ୍ କିଛି ଆଉ ନାହିଁ, ବ୍ଲାକ୍ ବ୍ଲାକ୍। ଗାଡ଼ିରେ ଆଟଲିଷ୍ଟ ଛଅ ସାତ ଜଣ ଉପରେ, କାହିଁକି ନା ସି ଏନ୍ତା କିଡନାପିଂରୁ ନିଜକେ ନିଜ୍ କେନ୍ତା କରି ବଚେଇ ହେବା? ତ ଯେତେ ବି ଲୋକ୍ ଭିଡ଼ିଓ ଦେଖୁଛନ୍, ସାନ୍ ବଡ଼, ସବକେ ନେଇ କେତେଟା ଟିପ୍ସ ନେଇକି ମନେ ରଖବା ପଡ଼ବା ହେ। ଫାର୍ଷ୍ଟ ଜିନିଷ୍, କେବେ ବି ଷ୍ଟ୍ରେଞ୍ଜରକେ, ଯାହାକେ ତମେ କେବେ ନାଇଁ ଚିହ୍ନି ନାଇଁ ଜାନି, ତାକେ ଭୁଲ୍ ନେ ବି ବିଶ୍ୱାସ କରବାର୍ ନାଇଁ ନା। ସେକେଣ୍ଡ କି ସପୋଜ କିଏ କହେଲା ତମ ପ୍ୟାରେଣ୍ଟ ମୋକେ ପଠେଇଛନ୍ ତମକୁ ନେବା ଲାଗି, ତ ଛୁଆ ନେଇକି ତାଙ୍କ ପ୍ୟାରେଣ୍ଟକେ ଫୋନ୍ କରି କରି ଭେରିଫାଇ କରି କରିକି ସେ ଲୋକ୍ ସାଙ୍ଗେ ଯେନ ବି ଯିବାର ଅଛେ। ଥାର୍ଡ ନି ଲାଲଚ ନେ ଯାଇକରି ଛୁଆ ଚକୋଲେଟ୍ ବଗେରା ଖୁସି ନେ ଦୋସ୍ତି ପଡ଼ି କରି କାର୍ ସାଙ୍ଗେ କେନେ ଯିବାର୍ ନାଇଁ ନା। ଫିର୍ ନିଜର୍ ଯେନ୍ ଯେନ୍ ବଡ଼୍ ବଡ଼୍ ଲୋକ୍ ଅଛନ୍, ସେମାନେ ବି ନିଜର୍ ଇନଫର୍ମେସନ୍କେ ପ୍ରାଇଭେସି ରଖିକରି କେବେ ସୋସିଆଲ ମିଡ଼ିଆନେ ବି ବହୁତ ଜିନିଷ୍ ସେୟାର ନାଇଁ କରବା କଥା, ଯେନେ କି ଅଲଗା ଲୋକ୍ ତାର୍ ଇନଫର୍ମେସନ୍ ମିଲି ପାରବା। ଆଉ ସବକନୁ ମୋଷ୍ଟ ଇମ୍ପୋର୍ଟାଣ୍ଟ ବାତ୍, କେବେ ବି ମୋଷ୍ଟଲି ଗର୍ଲସ ହଉ ୟା ବଏଜ୍ ହନ୍, କେବେ ବି ଏକଲା ନାଇଁ ରହିକରି ଯେନ୍ ଗ୍ରୁପ୍ ଅଫ୍ ପିପଲ୍ ଅଛନ୍, ସେ ଭିତରେ ଯାଇକରି ରହେବା କଥା ନିଜର୍ ଓନ୍ ସେଫ୍ଟି ଲାଗି। କର୍ମା ନି କି ଆମର୍ ମେନ୍ ଟପିକ୍ କଳାହାଣ୍ଡିର କେସ୍ ନେ। ତ କଳାହାଣ୍ଡିନେ ଏନ୍ତା ବହୁତ ଜଣ ବହୁତ କେସ୍ ଆଏବା ନେଇକି ଲୋକ୍ କ୍ଲେମ୍ କରିଛନ୍। ବାକି ଏବର୍ ତକ୍ କଳାହାଣ୍ଡି ପୁଲିସ ତରଫରୁ କିଛି ବି ଏନ୍ତା ନୋଟିସ୍ ଜାରି ନାଇଁ କରାହେଲାର। ୟା ଫିର୍ ଏନ୍ତା କିଛି ଷ୍ଟ୍ରଙ୍ଗ ଏଭିଡେନ୍ସ ନାଇଁ ନା ଯେ ଇ କଳାହାଣ୍ଡିନେ ଚାଇଲ୍ଡ ଟ୍ରାଫିକିଂ ୟା ଫିର୍ ଚାଇଲ୍ଡକେ କିଡନାପ କରବାର ଲୋକ୍ ବୁଲୁଛନ୍ ବୋଲେ ଏନ୍ତା କିଛି ସଲିଡ୍ ପ୍ରୁଫ୍ ନାଇଁ ନା। ହୁଏତ ଇଟା ହେଇ ବି ପାରେ, ନାଇଁ ବି ହେଇପାରେ। ବାକି ଆମକେ ନେଇକି ମେନ୍ ସଜାଗ ହେବାର ଅଛେ। ଏବର୍ ତକ୍ ତ କିଛି ଷ୍ଟ୍ରଙ୍ଗ ଏଭିଡେନ୍ସ ନାଇଁ ମିଲବା କଳାହାଣ୍ଡି କେସ୍କେ ନେଇକରି, ବାକି ଲୋକର ଭିତରେ ରୁମରଟା ଫੈଲି ଆସୁଛେ। ଆଉ ସେ ରୁମର ଗୁଟେ ଜିନିଷକେ ଲିଡ୍ କରସି, ସେଟା ନାକି ଲିଞ୍ଚିଂଟା। ବହୁତ ଜାଗାନେ ଏନ୍ତା କେସ୍ ଦେଖବାକେ ମିଲସି, ଯେନ ଭିଡ଼ ଗୁଟେକେ ଡାଉଟ୍ କରି କରି କିଡନାପିଂ ବଗେରାର ଲୋକ୍ ମିଶି କରି ନେଇକି ବହୁତ ଲୋକକେ ମାରି ପଟାସନ୍ ୟା ଫିର୍ ନେଇକି ମର୍ଡର ବି କରିଦେସନ୍। ତ ଇ ସବୁ ଜିନିଷରୁ ବଚବା ଲାଗି ଆଗ ନେଇକି କିଛି ବି ଯଦି ଏନ୍ତା ଇନଷ୍ଟିଙ୍କ୍ଟ ଫିଲ୍ ହଉଛେ କି ନାଇଁ ଲାଗୁଛେ କି ନାଇଁ ତମ ଗାଁ ନେ, ଏରିଆ ନେ ଗୁଟେ କିଏ କିଡନାପିଂ କରବା ଲାଗି ଆସିଛେ, ଏବେ କିଛି ଗ୍ୟାଙ୍ଗ ଆସିଛନ୍ କି କିଏ ଲୋକ୍ ବି ଆସିଛେ, ତମର ଡାଉଟ୍ ହଉଛେ, ତ ସିଧା ନେଇକି ପୁଲିସକେ 112 ନେ କଲ୍ କରି କରି ଫାର୍ଷ୍ଟ ଇନଫର୍ମେସନ୍ ଦେବା କଥା ସେ ଲୋକକେ ମାରବା ଆଗରୁ। ଧନ୍ୟବାଦ।